ମୁଇଁ ତ ଯାଇକରି ଆସି ସାରଲିନ। ଆପଣମାନେ କେ କେ ଗଲେନ କ୍ୟାଫେ ଟି ବକ୍ସ, ଯେନ୍ଟା ଗୋଟେ ଅଲଗ୍ ଥିମ୍‌ରେ ବନିଛେ ବଲାଙ୍ଗୀରରେ। ଇଟା ଗୋଟେ ଅଲଗା ପ୍ରକାରେ ସଜା ହେଇଥିଲା। ଦେଖ, ଗାଡ଼ି ଅଛେ, ସ୍କୁଟର ଅଛେ, ମାନେ ପୁରୁଣା ଟାଇପ୍‌ର ବି ସଜା ହେଇଥିଲା। ମାନେ ଗୋଟେ ଢାବା ଯେନ୍ତା ଆସି, ଢାବା ପ୍ଲସ୍ ରେଷ୍ଟୁରାଣ୍ଟର ଲୁକ୍ ଆସୁଥିଲା। ଆଉ ହେନ ସେଲ୍ଫି ପଏଣ୍ଟ ମାନେ ବି ଜାଗା ଜାଗାକେ ଦିଆ ହେଇଥିଲା। ଆଉ ଇଟା ଗୋଟେ ଓପନ୍ ରେଷ୍ଟୁରାଣ୍ଟ ଢାବା ଟାଇପ୍‌ର ଏ। ବାହାରେ ବସିକରି ଖାଇ ପାରବେ, ଆଉ ଭିତରେ ବି ବସିକରି ଖାଇ ପାରବେ। ତାର ଅଲଗ୍ ଅଲଗ୍ ସୁବିଧା ଅଛେ। ମୁଇଁ ଆଗକେ ଭିଡ଼ିଓରେ ଦେଖାମି ଆପଣମାନକେ ସବୁ। ଆଉ ବଢ଼ିଆଟେ ଲୋକେସନ୍ ଅଛେ। ଆଉ ଇଟା ଅଛେ ରୁଗୁଡ଼ିପାଳ ଟିକେ ଆଗକେ, ଯେନ୍ଟା କି ଆୟୁର୍ବେଦିକ କଲେଜ ଯିବା ରାସ୍ତାରେ ଅଛେ। ଇ ପଡ଼ାର ନାଁ ତ ଆକ୍ଚୁଆଲି କରେକ୍ଟ ନି ଜାନେ, ବାକି ରୁଗୁଡ଼ିପଡ଼ା ଆଗକେ ଅଛେ ଏକା। କ୍ୟାଫେ ଟି ବକ୍ସ ଯଦି ମାରିଦେବେ, ଅନଲାଇନ୍ ଗୁଗଲରେ ସର୍ଚ୍ଚ କରିଦେବେ ବେଲେ ବାହାରି ଯିବା ବଲାଙ୍ଗୀର ବୋଲିକିନା। ଆଉ ଖାନା ପିନା ମୁଇଁ କହେମି ଯେ ମାନେ ଅତି ବେଶୀ ଭଲ୍ ନାଇଁ ଥାଇ, ଠିକ୍ ଠାକ୍ ଥିଲା। ଆଉ ସର୍ଭିସିଂ ଟିକେ ଲେଟ୍ ବି କଲେ, ହନେଷ୍ଟ ରିଭ୍ୟୁ ଏ। ବାକି ଓଭରଅଲ୍ ଭଲ୍ ଲାଗୁଥିଲା କିଛିଟା ଖାନା ବି। ଯେ ପାରବେ ଥରେ ଚାନ୍ସ ନେଇ ପାରବେ। ଆଉ ଇଟା ଯେନ୍ ଦେଖୁଛନ୍ ବ୍ଲାକ୍ କଲର୍‌ର ଯେନ୍ ପର୍ଦାଟା ଅଛେ, ହେ ଭିତରେ ବି ଯାଇକରି ଖାଇ ପାରବେ, ବଢ଼ିଆ ଅଛେ ତାର ଭିତରର। ଇତାର ଖାନା ଏତେ ଭଲ୍ ଲାଗ୍‌ବା ବୋଲି ଆମେ ଭାବି ନାଇଁ ଥାଇ, ବାକି ବହୁତ ହି ଭଲ୍ ଲାଗଲା। ଯେନ୍ଟା କି ଆମେ ମଗେଇଛୁଁ ପନିର କଟଲେଟ୍, ପନିର କବାବ, ଆଉ ଇଟା ପନିରର ମଞ୍ଚୁରିଆନ୍, ଆଉ ଇଟା ପିଓର ଭେଜ୍ ହୋଟେଲ ରେଷ୍ଟୁରାଣ୍ଟ ଏ, ଫୁଡ୍ ମ୍ୟାକ୍ସ ଏ। ଆଉ ଇତାର ଭିତରେ ଦେଖୁନ୍ ଯେନ୍ ଟପିଂ ମାନେ ଦେଇଛେ, ମାନେ ଗୋଟେ ୟୁନିକ୍ ଅଲଗା ପ୍ରକାର ଲାଗଲା ବଲାଙ୍ଗୀରରେ, ଆଉ ଭଲ୍ ଲାଗଲା। ଏଟାର ଆଡ୍ରେସ୍ ଦିଆହେଇଛେ ଦେଖୁନ୍। ଫୁଡ୍ ମ୍ୟାକ୍ସ, ବହୁତ ହି ବଢ଼ିଆ ଲାଗଲା ମାନେ ଖାନା ମାନେ। ଆସୁନ୍ ଥରେ ଖାଉନ୍। ରେଲୱେ ଷ୍ଟେସନ ରୋଡରେ ହିଁ ଅଛି ଏଟା ଆଡ୍ରେସ୍। ପନିର ଷ୍ଟିକ୍ ବି ଭଲ୍ ଲାଗଲା, ବହୁତ ହି ସଫ୍ଟ ଥିଲା ପନିର। ତାରପରେ ଇଟା ଏତେ ଭଲ୍ ଲାଗଲା ଯେ ଆମେ ହେନୁ ରୋଲ୍ ବି ଆନି ପକାଲୁ ଫୁଡ୍ ମ୍ୟାକ୍ସରେ। ଆଉ ଦେଖ, ତାର ପ୍ରିପାରେସନ୍ ବି ଇନ ଦେଖେଇ ଦେଇଛେ ଆମେ ଭିଡ଼ିଓରେ। ବହୁତ ହି ପତଲା ପତଲା ଥିଲା ରୋଲଟା, ମିଡ଼ିୟମ୍ ସାଇଜରେ କରିଥିଲେ। ଆଉ ତାର ଭେଜ୍ ହିଁ ବହୁତ ହି ଭଲ୍ ଲାଗୁଥିଲା। ଆମେ ଦୁଇଟା ପାର୍ସଲ ଆନୁ। ତାର ଯେନ୍ ରୋଲଟା ଥିଲା, ହେଟା ଲଚ୍ଛା ପରାଠାରେ ବନା ହେଇଥିଲା। ଏଟା ଗୁଟେ ବନା ହଉଛେ ପନିର ଚିଜ୍ ରୋଲ। ବନାବା ଷ୍ଟାଇଲ୍ ବି ବଢ଼ିଆ ଅଛେ। ଚିଜ୍ ଗୁଟେ ବି ଇନ ଦେଇ ଦେଇଛନ୍। ତାରପରେ ମସଲା ମୁସଲି, ସସ୍ ସୁସା ମାନେ ସବୁ ଦେଇଦେବେ। ତାରପରେ ଆଉ ଗୁଟେ ଯେନ୍ଟା ବନେଇ ମାଗିଥିଲୁ ହେନ, ଭେଜରେ ପନିର ଆଉ ଗୁଟେ ମିକ୍ସ ଭେଜର ଟାଇପ୍‌ର ଗୁଟେ, ତାର ମାନେ କୁବି କୁବା ଦେଇକିନା କରିଥିଲେ। ସେଟା ଆଉ ଗୁଟେ ରୋଲରେ ହେଟା ଭରଲେ। ଆଉ ଓଭରଅଲ୍ ବଢ଼ିଆ ଲାଗଲା, ପତଲା ପତଲା ଥିଲା। ଫୁଡ୍ ମ୍ୟାକ୍ସର ଖାନା ମାନେ ଦେଖିଲେ ଲାଗବାନି ଯେ ଏତେ ଭଲ୍ ଲାଗୁଥିବା ବୋଲିକିନା, ବାକି ଟେଷ୍ଟ କଲେ ବହୁତ ହି ଭଲ୍ ଲାଗୁଛେ। ଭିଡ଼ିଓ ଭଲ୍ ଲାଗଲା ହେଲେ ଲାଇକ୍ ଟେ ଆଉ ଫଲୋ ଟେ କରିଦେବେ। Thank you.